ହ୍ୟାଲୋ ଗାଇଜ୍, ନମସ୍କାର। କେମିତି ଅଛ ସବୁ? ବର୍ତ୍ତମାନ ଆମେ ବନାଉଛୁ ଅମୃତଭଣ୍ଡା ପିଠା। ଅମୃତଭଣ୍ଡାକେ ଚାଛିକିନା କୁରି ଦେଇକିନା ତାପରେ ଆପଣମାନଙ୍କୁ ଅମୃତଭଣ୍ଡା ପିଠା କେମିତି ପ୍ରୋସେସ୍ କରୁଛୁ, ଭିଡ଼ିଓକୁ ପୁରା ଦେଖନ୍ତୁ। ତ ବର୍ତ୍ତମାନ ସବୁକୁ କୁରି ଦେଇକିନା ଅମୃତଭଣ୍ଡାକେ ରଖିଦେମା। ତାପରେ ଯେନ୍ଟାକି ଆମେ ଚାଛିଛେ, ଦେଖିପାରୁଥିବେ। ତ ଚାଉଲ ହେଇ ସାରିଲା ପରେ ଆମେ ଚାଉଲକେ ଗ୍ରାଇଣ୍ଡିଙ୍ଗ କରିକିନା ଏକାନେ ଅମୃତଭଣ୍ଡା ସାଙ୍ଗେ ମିକ୍ସ କର୍ମା। ଏଟାକେ ପାନି ଟିକେ ଦେଇକିନା ତାପରେ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେମା, ଯାହାକି ବହୁତ ସ୍ୱାଦ ଖାଇବାକେ ମିଲସି। ତ ଏଟାକେ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଏଟାକେ ଗୁଟେ ପାତ୍ରରେ ଖୁରିଟାକୁ ଏକାନେ ରଖିଦେମା। ମୁଇଁ ଦେଖିପାରବେ ମୋର୍ ଥୁତମା କେନ୍ତା ଅଛେ ବୋଲି ମୁଇଁ ଟିକେ ଦେଖେଇ ଦଉଛେଁ। କୁରିଛେଁ ଯେନ୍ ନଡ଼ିଆ କୁରା କୁରିଛେଁ। ତାପରେ ଏକାନେ ଦୁଇଟା ଯାକ ମସଲା ବି ମିକ୍ସ କରିଦେମା। ମିକ୍ସ କଲା ପରେ ତାପରେ ଦେଖିଥିବେ ଯେନ୍ଟାକି ଅମୃତଭଣ୍ଡା କୁରା ଆର୍ ଚୁନାକେ ଗୁଟେ ଜାଗାରେ ମିକ୍ସ କରିଦେମା। ମିକ୍ସ କଲା ପରେ ଏକାନେ ଟିକେ ପାନି ଟିକେ ଦେଇକିନା ଏକାନେ ଟିକେ ଭଲସେ ଭାବରେ ଫେଣ୍ଟମା। ଫେଣ୍ଟଲା ପରେ ତାପରେ ମାଟ୍ ମସଲା ଯାହା ବି ଟିକେ ଦେବାର କଥା ଏକାନେ ଦେଇକିନା, ନୁନ୍ ନୁନା ଦେଇକିନା ଏକାନେ ଫେଣ୍ଟି ଦେଇକିନା ନିଆଁକେ ଜଲାମା। ଜଲାଲା ପରେ ଦେଖୁନ୍, ତେଲ୍ ଟିକେ ଦେଇକିନା ତାପରେ ଅମୃତଭଣ୍ଡା ଯେନ୍ଟାକି ଫେଣ୍ଟି ଦିଆ ହେଇଥିଲା ଟିକେ, ତାପରେ ପିଠା ହିସାବରେ ଯେନ୍ଟାକି କର୍ମା। ହେଇଗଲା ପରେ ପିଠା ରେଡ଼ି। ଆପଣମାନେ ଖାଇବାରେ ପୁରା ବ୍ୟସ୍ତ ହେବେ। ମୁଇଁ ଟିକେ ଦେଖସି କେନ୍ତା ଟେଷ୍ଟ ଟିକେ ଲାଗୁଛେ ବୋଲିକିନା। ତ ଆଇଲା ପରେ ମୁଇଁ ବଢ଼ିଆ ଭାବରେ ଟିକେ ଖାଉଛେଁ, ବଢ଼ିଆ ମିଠା ଲାଗୁଛେ। ଆପଣମାନେ ଚାହିଁଲେ ବନେଇକି ଖାଇପାରବେ।